ଦୀପାବଲି କାଣା ଗୁଟେ ଛାଡ଼ିଥିଲୁ ଯେ, କାଣା, କେନ୍ ଦିନଟା କହିଲେ? କେନ୍ ଦିନଟା ଗୁଟେ? ସେ ଭିଡିଓ ଗାଇଥିଲ ଯେ। ହଁ, ସେ କାଣା ଗୁଟେ ଗାଇଥିଲୁ, ଛାଡ଼ିଥିଲୁ ବୋଇଲେ ଶୁଣଲି, ଭଲ। ସେ ମାନ ତାକେ ମନ ମନ। ଟିକେ ନା। ହଁ। ଭିଡିଓ ପୁରା ନି ଛାଡ଼ି ତମେ ହ୍ୱାଟ୍ସଆପ୍ ଥି। ହଁ, ଟିକେ ତ ଗାଇଲି ବୋଧେ। ହଁ, ଏତ୍କି ତ। ହଁ, ଟିକେ ମୁକ୍ତା ମାନେ ଦେଖିଲେ ଗାଇଛି ଏଟା। ସେଥିଲାଗି। ବେଲେ କାଁ? ଏଖେନି ଭଜନ କରୁଥିଲା, କହୁଥିଲେ। ଭଜନ। ହଁ, ଭଜନ। ଭଜନ ହିଁ ତ ଏଟା। ଦେଶ ଲାଗି କହ କି ଭଗବାନ ଲାଗି କହ, ଗୁଟେ। ହଁ। ଯେନ୍ତା ହେଲେ ଦେଶ ଲାଗି, ମନୁଷ୍ୟ ଲାଗି, ଭଗବାନ ଲାଗି, ଯେନ୍ତା ହେଲେ ଭଜନଟା ଗୁଟେ। ହଁ, ଏଟା ହେଲେ ମୁଇଁ କାଣା କହିମି। କେନ୍ ହେଲେ? କରୁଛନ୍, କରୁଛନ୍, ତାପରେ ପାଞ୍ଚ ଘରକେ ଯାଏସନ୍, ଶିକ୍ଷା ଦେସନ୍। ପାଞ୍ଚ ଘରକେ ଯାଏସନ୍, ବହି ପଢ଼ସନ୍। କିଏ? ହେ ମାନେ କହୁଛନ୍। ଇ ଖମାସ ଲୋ। ହଁ, ହେ ତାକର କଥା ନି। ଆଉ? ଫୋନ କରିଥିଲେ ବଡ଼ ମା ଘରେ। ହଁ, ବଡ଼ ମା ଘରେ କାଲ୍ ଆସବେ। ବଡ଼ ମା, ବଡ଼ ବାପା ଆସବେ। ଦୁଇ ଜଣ? ହଁ। ସେ ପୁତଲି ଯାଇଛେ, ପୁତଲି ଆସଲେ ଇନ ତାକର ଝାରସୁଗୁଡ଼ାନୁ ରଖିଦେବେ। ଆଉ ଆସବେ। ହଁ, ବେଲେ ଟେନସନ୍ ଯହ ନା ହେବା ତ, ତୋର୍ ମୁଣ୍ଡ ଟେନସନ୍ ଅଛେ। ହଁ, ଏଟା ତ ଡର ଲାଗ୍ସି। ଏଥିର୍ ଲାଗି ଟିକେ ବସ କହ କହୁଛେଁ। ଏତେ ଟେନସନ୍ ହେଲେ କେନ୍ତା ଚଲମା? ଏତେ ଟେନସନ୍ ହେଲେ କେନ୍ତା ଚଲମା? କେନ୍ତା ଚଲମା ବୋଲି ତ ଟେନସନ୍। ଚଲୁଛୁଁ, ଭଲ୍ ଚଲୁଛୁଁ। ଟେନସନ୍ ହେଲେ ଆଉ କାଏଁ ଚଲବୁ? ଟେନସନ୍ ନେଲେ ଲାଭ୍ ନାଇଁ। ହଁ। ଚଲୁଛୁଁ ତ, ହେନ୍ତା ତ ଚଲମା, ବରଷ ତ ଚଲଲା, ଫେର୍ ଆମର୍ ଲାଇନ୍ ହେନ୍ତା ହେମା, ହେନ୍ତା ହେମା। ଜହ ଦିନ୍ ନାଇଁ ଲାଗେ, ଆମେ ହେଲେ ହେନ୍ତା 20 ବରଷ ହେଇଗଲା, ହେନ୍ତା ହେମା। 20 ଆଉ 30 ବରଷ ହେନ୍ତା ତ ଚଲମା, ଯେନ୍ତା ଦୁକାନ ଚଲୁଛେ ହେନ୍ତା। 20-30 ବରଷ ତ ହେନ୍ତା ହେବାର୍ ତ ଥିବାର୍ କଥା ତ। ହଁ। ଏନ୍ତା ମହାପୁରୁ କରୁଛନ୍ ହେନ୍ତା କହୁଛେଁ। ତୁଇ ମା ଆଗରୁ ହେଲେ ଯିମା, କେନ୍ତା କରବୁ? ତୁଇ ପଛେ ହେଲେ ଯିମା, ହେତେ ଯିବାର ଆସବାର ଅଛେ। ଆଉ ପୁରା ସେ 100 ବରଷ କେନ ଆଗ କାଲର ହେନ୍ତା ବୁଝି ଚିନ୍ତା କରବୁ। ଯେନ୍ ବରଷ। ଏଛିନି ହେଲେ ଅଛନ୍ 110, 120 ବରଷ ତ ବୁଢ଼ା ମାନେ ଆଟ୍ ଅଛନ୍। ଆଜକା ଭିଡିଓ ଦେଖୁଥିଲି। "मुझे मरनो है, मुझे क्यों लेनो है, मुझे तो मरनो है" ବୋଲୁଛେ। ସେ ଗାଁ ଗାଁ ଦେଇ ଯାଉଛନ୍ କି ନି ସୁଝା। ବେଲେ 110 ବରଷ ସେ ବୁଢ଼ା। ବେଲେ ସେ ଦେବା ଲାଗି ଯାଉଛନ୍। "अरे भाई, बोल दिया, मरना है, बोल दिया, क्या करेंगे देखिए।" "नहीं, फोटो ले लो, फोटो ले लो एक ठो।" "तो फोटो का क्या करें भाई, वो तो मरना है बोल रहा है, तो क्या नहीं देने से क्या है?" ବୋଇଲେ ଅଛନ୍ 110, 126 ବର୍ଷର ବୁଢ଼ାଟେ, ଖାଲି ଟିକେ ଶୁନି ନି ପାରବାର୍। ପୁରା ଆଁଟ ହେଇକିନା କଥା ଲଗେଇଛେ। ବୋଇଲେ ଆଜକାଲ ଯୁଗର, ଇଏ ଯୁଗର କଥା ନୁହେଁ। ହଁ। ସବୁ ଯୁଗ ସମାନ। ହଁ, ସବୁ ଯୁଗ ସମାନ। ଯେ ନିଜର ସ୍ୱାସ୍ଥ୍ୟକେ ଭଲ୍ କରି ରଖଲା, ରହିଲା ଭଲ୍। ଆଗ ହେଲେ ଏନ୍ତା ଥିଲା, ଏନ୍ତା। ଆଗ ହେଲେ ନିଜର ସ୍ୱାସ୍ଥ୍ୟକେ କେନ୍ତା ଭଲ୍ ରଖବ, ସେ ଜ୍ଞାନଟା ଥିବାର କଥା ନି। ହଁ। ଜାନିଛୁ କେନ୍ ଯେ ପାଏନ୍ ପୁନା ରଖମା, ଝାଡ଼ା ଯିବା। ଡେଲି ଗୁରସ୍ ଚା ପିଉଛେ। ଗୁରସ୍ ଚା ଖରାପ। କାଏଁ ପିଇବୁ ସେଟା? ରତି କାଏଁ? ମାଛ୍ ମାଂସ ଅଣ୍ଡା ଜାନଲି ଖାଏ, ଛାଡ଼ି ଦେଲି। ବନଉଛେ, ହେଁ, ବନଉଛେ ହେଲେ ବି ଆଉ ମନ୍ ନି ଲାଗ୍ବା। ଚା ଟା ମନ୍ ଲାଗି ଯାଉଛେ ନି, ବନଉଛେ ଯେ। ମନ୍ ନି ଲାଗ୍ବା। କାଏଁ ଜିନିଷଟା ଭଲ୍ ଖାଉଛ କହ ତ? ହେଁ? କାଏଁ ଜିନିଷଟା ଭଲ୍ ଖାଉଛ? ଭଲ୍ କରି କାଏଁ ଜିନିଷ୍ ଖାଏସ? କିଛି ଭଲଟା ନି ଖାଇବାର୍ ଯେ। ହେଇଟା ତ। ହଁ, ବେଲେ ଭଲଟା ଖାଇବାର୍ ଅଛେ ବୋଲି ତ ଚିନ୍ତା କରୁଛେଁ। ହେତାର୍ ଲାଗି କିଛି ଚିନ୍ତା ନି କର। ତମେ ଖେତି ବାଡ଼ି କର, ଧାନ୍ ଚାଷ୍ କର। ଏଟା ମାନେ ଯେନ୍ କରମି କହ, ସେଟା ଆମେ ନାଇଁ ପାରୁ। ଏଟା ମାନେ ନାଇଁ କରିପାରୁ ଆମେ। ହଁ, ଏଟା ମୁଇଁ ଏକଲା ନି ପାରେ କେନ? ହଁ। ଯେତେବେଲେ ଗାଁ ଯାକେ ମିଶବେ ବେଲେ ନି। ନାଇଁ ମିଶନ୍ ହେଲେ, ଏନ୍ତା ଯୁଗ୍ ହେଲାନ। ତମେ ଭାବି ନିଛ ନାଇଁ ମିଶନ୍ ବୋଲି କେନ? ହଁ। ପରିସ୍ଥିତି ଏନ୍ତା କରବା। ହଁ, ହେବା, ହଁ, ହେବା, ଧୀରେ ଧୀରେ ହଉଛେ ହେବାଟା। ସେଟା ମୁଇଁ ଜାନି ସାରିଲିନ, ପରିସ୍ଥିତି କରବା ବୋଲି। ହଁ। ବେଲେ ହେଥିର୍ ଲାଗି ଗାଁ ବାଲାକୁ ସାଙ୍ଗେ କରବାର୍ ଲାଗି ଚେଷ୍ଟା କର। ଇ ଗାଁ ଥି ନି ହୁଏ। ହଁ। ହେଟା ମୁଇଁ ବି, ମତେ ବି ହେନ୍ତା କହିଲେ। ଶୁଣ, ଦେଖୁଛୁ, କାକି। ହଁ। ଏନ୍ତା, କେନ୍ତା ସଭେ ଅଛନ୍ ହେନ୍ତା। ହେ, ଇଟା ଆମକେ ଯେନ୍ ପାଠ୍, ଯେନ୍ ସ୍କୁଲ ଥି ପଢିକିନା ଆଇଛୁ କି ନି, ସେ ଆମର୍ ମୁଡ଼େ ହେନ୍ତା ଢୁକେଇ ଦେଇଛେ। ବେଲେ ସେ ଆମେ ଆଗୁ ଫଲ୍‌କେ ଭାବି ନଉଛୁ। ନି ତ ବୁଝନ୍, କାଁ କରି ବୁଝେଇ ଯିମା? ହଁ ତ। ଆଗୁ ଭାବି ନେଲା, ଫଲଟା, ରିଜଲ୍ଟ। କାକି ମାନେ ପଡ଼ା ପାଡ଼ା, ରିଜଲ୍ଟଟା ଭାବି ନେଲା। ଗାଁ କେନ ବୁଝିବେ, ହଁ। ରିଜଲ୍ଟଟା ଭାବି ନେଲା। ବେଲେ ନି ବୁଝନ୍ ବୋଲି। ବେଲେ ଆମେ ବୁଝାବାର୍ କେ ବି ନି ଯାଉଁ। ବେଲେ ଆମର ମନର କଥାଟା ଆମର ମନ ଭିତରେ ରହିଯିବା। ତାକର ମନର କଥା ତାକର ମନ ଭିତରେ ରହିଯିବା। ବେଲେ କିଏ ଆଦାନ ପ୍ରଦାନ ନି ହବା, ଆଉ ନିଜର ଭାବେ ନିଜେ ଥିବେ ଆଉ ସରିଯିବେ। ବେଲେ ଯଦି ଆଦାନ ପ୍ରଦାନ ହେଇଯାଇଥିବା, ବେଲେ ସେ ପରିସ୍ଥିତିଟା ଯେତେବେଲେ ଆସବା, ଏଛେନି ମୁଇଁ ଗୁଟେ ଆଇଡିଆଟେ ଦେଇ ଦେଇଛି। ହେଁ? ବେଲେ ସେ ଯେତେବେଲେ ପରିସ୍ଥିତିଟା ତାକୁ ସେ ଲାଇନ୍‌କେ ଠେଲାବା, ସେମାନେ ଫେର୍ ଖୁଜବେ କି ନି ମତେ? ଡବ୍ଲୁ ଏନ୍ତା ଆଇଡିଆଟେ ଦେଇଥିଲା, ଆଉ ହେ ଆଇଡିଆଥି ଚଲଲେ ତ ଠିକ୍ ହେବା। ସେ ନାଇଁ କହିଲେ ହେଲେ ହଁ। ବେଲେ ଏଛେନି ମୁଡ଼େ ଢୁକିଥିବାର କଥା ସେ ଆଇଡିଆଟା। ହଁ। ବେଲେ କମ୍ କମ୍ କରି ସେଟିଂ କର, ଯେନ୍ କହୁଛୁ। ହଁ, ବେଲେ କମ୍ କମ୍ କରି ଆଉ ଆମେ ଦେଇଥିଲୁ ସେ ରାଜେ ସେ ଆଚାର୍ଯ୍ୟ, ହେ ଦୁନିଆ ତ ଏନ୍ତା ଚଲବେ, ଏନ୍ତା ମରବେ, ମୋର୍ କାଁ ପଡ଼ିଛେ ବୋଲେ ଚାକରି କରୁଛନ୍, କେତେ ଟଙ୍କା ଦରମା ନି ଜାନି, କିନ୍ତୁ ଭଲ୍ ଦରମା ପାଉଥିବେ। ଷ୍ଟିଲ୍ ପ୍ଲାଣ୍ଟର ଚାକରି, ଆଉ ଫେର୍ ଜହ ପାଠ ଶାଠ ପଢ଼ଲାଠୁ। ଚାକରି କଲା ବାହାରେ, ଫେର୍ ତାପରେ ନିଜେ ସେ ବୁଢ଼େଟେ ବିଦ୍ୟାଳୟ ବନେଇକିନା ସେଟା ଧସକି ଗଲା। ହେଁ? ଫେର୍ ଇଦି ଗୋଶାଲା ଖୋଲିଥିଲେ ଯେ, ସେ ଗୋଶାଲା ବି ଚେଷ୍ଟା ତ କରିଛନ୍, ଧସି ଗଲା। ହେଲେ ବି ହିମ୍ମତ ନି ହାରି। ତାକୁ କେତେ ଲୋକ୍ ଆଇଲେ, ଠକି ନେଇଗଲେ ପଇସା ମାନେ। ଆମର ବାପା ଏନା ଠକି ନେଇ ଆସନ୍। ବାପା ସେ ସୋଲାର ସିଷ୍ଟମ କର୍ମା ବୋଲି ଆଇଲା, ଖାଇ ଖାଇ ବୋଲେ ତ ବାପା ଠକେ ପଡୁଛନ୍ ବୋଲି ଆଉ ସେ କାମ କରବାର ଥୋଡ଼େ ଛାଡ଼ି ଦେଇଛନ୍। ହେନ୍ତା ସେ ବି ଠକେ ପଡୁଛନ୍, ଭଲ୍ ଲୋକ୍ ତ ଥିବେ ଦୁନିଆରେ କିଛି ବୋଲି ଖୋଜୁଛନ୍। ସେ ଆଚାର୍ଯ୍ୟ ବି ହେନ୍ତା ଖୋଜୁଛନ୍। ବୋଲେ ଆମେ ତାମାନେ ଆମକେ ଡାକିନି, ଖାଲି ଗୁଟେ ଶିବିରଟେ ହେବା ବୋଲି ଡେଟ୍‌ଟେ ବହରାଲି। ଆଉ ସେ ଶିବିରରେ ତାମାନେ ଜ୍ଞାନ ଦେବାର ଲାଗି ରେଡି ହେଲେ। ବୋଲେ ମତେ ଆଉ ଫୋନ୍ କରିନା ତାମାନେ ଥୋଡ଼ି ଡାକିନି। ମୁଇଁ ମୋର୍ ହିସାବେ ଯାଇଛେଁ। ଯେ ମୁଇଁ ତାଙ୍କୁ ଜାନିବି ନି, କେବେ ଦେଖିବି ନି। କିନ୍ତୁ ମତେ ସେ ପରିସ୍ଥିତି ଏନ୍ତା କରିଛି ଯେ ସେ ଜ୍ଞାନଟା ଜରୁରୀ ଏ ବୋଲି ଗଲି ମୁଇଁ। ସେ ଜ୍ଞାନଟା କାଣା ମିଲବା ବୋଲି ବି ଜାନିନି। ଜାନିନି, ଆଉ ହେଲେ ଲାଗଲା, ରହିଲି ହେଲେ ଆର୍ ଶିଖିନି। ବୋଲେ ସେନ ଗଲା ପରେ ଜାନଲି ଯେ ଆମର ପ୍ରାକୃତିକ ବ୍ୟବସ୍ଥାଟା କାଣା ଥିଲା। ଆଉ ଏଛିନି ଆମେ ପ୍ରାକୃତିକ ବ୍ୟବସ୍ଥା ଟୋଟାଲି ନାଇନ। ପ୍ରାକୃତିକ ବ୍ୟବସ୍ଥା ନୁ ଅଲଗେ ହେଇଛୁ, କୃତ୍ରିମ ବ୍ୟବସ୍ଥା ଦେଇଛୁ। ମନୁଷ୍ୟ ପଇସା ବନେଇଛେ, ପଇସାର ଖେଲଥି ଫସି ଯାଇଛୁ। ଭଗବାନ ପଇସା ଥୋଡ଼େ ବନେଇଛେ। ଭଗବାନ କାଣା ବନେଇଛେ? ପ୍ରକୃତିକେ ବନେଇଛେ। ସେ ପ୍ରକୃତିକେ ଆମେ ଭୁଲି ଯାଇଛୁ। ବୋଲେ ଜାନଲି, ବୋଲେ ପ୍ରାକୃତିକ ବ୍ୟବସ୍ଥା ନିକେ ଆସଲେ ଫେର୍ ସବୁ ଠିକ୍ ହେବା ବୋଲି ବୁଝିଲି। ହଁ, ଠିକ୍ ଯାଉଛ, ଠିକ୍ ବୁଝିଲି। ବୋଲେ ସେଟା ସଭେ ବୁଝବେ ବୋଲେ ଅଟୋମେଟିକ୍ ଫେର୍ ମାନେ ପ୍ରକୃତିଟା ସୁଧରିବା। ଆମେ ପ୍ରକୃତି ନୁ ଅଲଗା ହେଇଗଲା ବୋଲେ ପ୍ରକୃତି ବି ବିନାଶ ହେବା ନା। ହଁ ତ। ବୋଲେ କନେକ୍ସନ ଅଛି, ପ୍ରକୃତି ଆମର ପୁରା କନେକ୍ସନ ଅଛି। ହେନ ଯାଇଥିଲୁ ଯେ ସ୍ପିରିଚୁଆଲ ଫାର୍ମିଂ ବୋଲି ବତାଲେ। ସେ ପିଲା ଗୁଟେ ଦେଖବ ବୋଲେ ଏନ୍ତା କଲିଆ ହେଇକିନା ଏନ୍ତାଟେ ଅଛି, ମାନେ ପୋଲିଓଟେ ବଲ, ପୁରା ପତଲା ହେଇକିନା ଅଛି। ସେ ଯେତେବେଲେ ସେ ବିଦ୍ୟାଳୟ ଥି ପଢୁଥିଲା ଗୁରୁଜୀର, ସେନ ପାନି ନେଇ ଯାଇଥିଲା କୁଆ ନିକି। ଆଉ ପିଲାମାନେ ସେନ ଅଲଗା ଆଡ଼େ କାମ କରୁଛନ୍, ଏଇ ପାନି ଘିଚି ଦେଇଛେ କୁଆ ନିକି। ସେ କୁଆଟା ଏନ ପଛଆଡ଼େ, ମାନେ ବାହାର୍ ଆଡ଼େ ଅଛି ଦୁରିଆ। ସେ କୁଆ ବି ଦେଖି ନାଇଁ ମାଟି କୁଆ। ତ ସେ କୁଆ ନୁ ନା ପାନି ଘିଚୁଛେ, ଆଉ ପଡ଼ିଗଲା ତାପରେ। ପଡ଼ିଗଲା ବୋଲେ କିଲ୍ଲଉଛେ, କିଏ ଆସି ନି ପାରଲେ ନେଇ ତାହାକେ। ଆସି ନି ପାରଲେ, କିଲ୍ଲାଲା, କିଲ୍ଲାଲା ହେନୁ। କେନ୍ତା କରବା, ବାହାରବାର୍ ତ ପଡ଼ବା। ବୋଲେ ସେ କୁଆ ଏନ୍ତା ଜହ ଚଉଡ଼ା ନି ଥାଏ, ଏତେ ଚଉଡ଼ା। ବୋଲେ ଏନ୍ତା ଦୁଇ ଗୋଡ଼ ଏନ୍ତା ଇଏ କରିକିନା ଚଢ଼ଲା। ଆଉ 15-20 ଥର ଚେଷ୍ଟା କରିଛେ, ପଡ଼ିଛେ ଅଧା। ଚେଷ୍ଟା କରି କରି ନିଜେ ଫେର୍ ଶେଷକେ ଚଢ଼ିକିନା ପଲେଇ ଆଇଲା। ସେ ପିଲାକେ ଆମେ ଦେଖଲୁ। ଦୁଇ ମହଲା ବିଲ୍ଡିଂ ବନେଇଛେ। ଆଉ ତଲର ମହଲା ଥି ଗାଏ ରଖିଛେ। ଦୁଇ ନମ୍ବର ମହଲା ଥି ତାପରେ ତାର ପିଲା ଛୁଆ କରି ଆସେ। ବିହା ହେଲା। ଆଉ ଉପରେ ଛତ୍ ଉପରେ ବାଇଗଣ, ଫୁଲକୋବି, ଆଉ ମିର୍ସିଙ୍ଗା ପତର, ମୟା ଗଛ୍, ଆଉ କେନ୍ ତୁନ୍ ଶାଗ୍ ଯୋଗେଇଛେ, ଫେର୍ ଆମର ମାନେ ଔଷଧୀୟ ଜଡ଼ି ମାନେ ହେଲେ ଯୋଗେଇଛେ। ଛତ୍ ଉପରେ ଏଡ଼େ ଏଡ଼େ ଏନ୍ତା କାର୍ଟୁନ ମାନକେ, ଗମଲା ମାନକେ ଏଟା ସବୁ ଯୋଗେଇଛେ। ଆଉ ସେ ନୁ ଆମକେ ସ୍ପିରିଚୁଆଲ ଫାର୍ମିଂ ବିଷୟରେ ସେ ବତାଲା। ସ୍ପିରିଚୁଆଲ ଫାର୍ମିଂ କାଣା ବେଲେ, ସ୍ପିରିଚୁଆଲ ବେଲେ ବୁଝ ଆଧ୍ୟାତ୍ମିକ। ମାନେ, ହଁ, ସେ ଆମେ ଯେନ୍ତା, ସେ କେନ୍ତା ବତାଲା ବତେଇଛି, ତାର ଭିଡିଓ ବି ଅଛି। ମାନେ ଆମେ ଯେନ୍ତା ଜୀବ ଆଉ ଗଛ ମାନେ ହେଲେ ଜୀବ। ଆଉ ଆମେ ଯେନ୍ତା ସବୁ ଜୀବଜନ୍ତୁ ପୁଷୁଁ, କେନ୍ ଜୀବଜନ୍ତୁ ପୁଷା ମାନସି? ଯାହାକୁ ଆମେ ଭଲ ପାଏସୁଁ, ଗାଏ ଦମୁକି ହେଲା କି କୁକୁର ହେଲା କି ମାଙ୍କଡ଼ ହେଲା, ବାଘକେ ବି ଲୋକ୍ ପୁଷୁଛନ୍। ତ ବାଘକେ ବି ଆମେ ପ୍ୟାର ମହବ୍ବତ ଦେମା ବେଲେ ପୁଷା ମାନୁଛୁ, ହିଂସ୍ର ନି ହେବାର୍ ସେ। ତ ଆମର୍ ଭିତରେ ସେ କ୍ୱାଲିଟି ଭଗବାନ ଦେଇଛେ ଯେ ଆମେ ପୁଷି ପାରମା। ବୋଇଲେ ସେ ଗଛ ଖୁଣ୍ଟ ବି ଏନ୍ତା ଜୀବ, ତ ତାକର୍ ସାଙ୍ଗେ ଆମେ ପ୍ୟାର ମହବ୍ବତ ବିହେଭିୟର କର୍ମା। ସେ ଆମର୍ ଆନ୍ ବୋଲି, ମୋର୍ ଆନ୍ ବୋଲି ଯଦି ତାଙ୍କୁ ମାନ୍ମା ବେଲେ କିଛି ନି ହେ। ଯେନ୍ ପାଏନ୍ ଢୁକଲା ବେଲେ ବି, ଗଛେ ପାଏନ୍ ଢୁକଲା ବେଲେ ବି ସେ ଭାବନାଟା ଥିବାର୍ କଥା ଯେ ଇଟା ସେବା କରୁଛେ, ମାନେ, ହଁ, ପ୍ୟାର କରୁଛେ। ସେ ଆଉ ହେନ୍ତା ଆମକେ କିଛି ବଡ଼େ ବଡ଼େ ମନ୍ତ୍ର ଶିଖବାର୍ ନାଇଁ, ଖାଲି ସେ ଭାବନାଟା ଦରକାର। ଭାବନା ଥି, ଆଉ ସଭେ ତ ଜାନିଛନ୍, ସାର୍ ଫାର୍ ଇଟା ସବୁ ଜେହେର୍ ଏ। ସାର୍ ଫାର୍ ୟୁଜ୍ କରେନି, ହେଇ ଗୋମୂତ୍ର ଆଉ ଗୋବର ୟୁଜ୍ କରିକିନା ସବୁ ପ୍ଲାଣ୍ଟିଂ କରସି। ଆଉ ପଞ୍ଚଗବ୍ୟର ଇଟା ମାନେ ବନାସି ଆଉ ପ୍ଲାଣ୍ଟିଂ କରସି। ଆଉ ହେ ପ୍ରେମ ଭାବଟା ଥିସି ବେଲେ ମୋର୍ ଯାହା ଜଗାସି ଗଛ ଖୁଟ୍ କେନ୍ସି ପୋକ୍ କିରିଙ୍ଗା ହୁଏନି। ପୋକ୍ କିରିଙ୍ଗା ଲାଗନି ତାର୍। ବେଲେ ଆମେ ଯେନ୍ ଏଛିନି ଫସଲ କରୁଛୁଁ, ପୋକ୍ କିରିଙ୍ଗା ହଉଛନ୍, କ୍ୟାନ୍ସର ହଉଛନ୍, ହେ ସବୁ ସେ ଜେହେର୍ ପ୍ରୟୋଗ କରୁଛୁଁ ନା, ସାର୍ ପ୍ରୟୋଗ କରୁଛୁଁ ବୋଲି। ଆଘୁ ହେତ୍କି ନି ହଉଥି। ତୁମେ ନିଜେ ଜାନିଛ, ଦେଶୀ ଫୁଲକୁବିଟା ଜହ ଦିନ ଥିସି। ହାଇବ୍ରିଡ ଫୁଲକୁବି ଆନବ ବୋଲେ ଜହ ଦିନ ନି, କୁହି ଯାଏସି। ହାଇବ୍ରିଡଟା ମାନେ କୁହିବାର୍ ନି। ବୋଲେ ଦେଶୀ କେନ୍ତା କରି ଫେର୍ ସେ ଦେଶୀ ବ୍ୟବସ୍ଥା ନିକେ ଯିମା, ଏଟା ଚେଷ୍ଟା କରବାର୍। ଯେ ଯିଏ କରୁଥିବା ତାହାକୁ ବତାତେ ଯା କରବେ, ଆଉ ଯେ କେନ ଶିକ୍ଷା ମାଗବ, ଶିକ୍ଷା ଦେବୁ। ଯେ ଯେ ଚାଷ ବାସ କରୁଛନ୍ କି ନି, ସେମାନଙ୍କୁ ଗୁଟେ ଗୁଟେ କରି ବତାବୁ ବେଲେ ସେମାନେ ମାନେ ଶିଖିପାରବେ। ହଁ, କଥା ବୁଝିଲେ ନ? ଯେ ବଡ଼ ଚାଷୀ ମାନେ, ବଡ଼ ବଡ଼ ଚାଷୀ, ସେମାନେ ତ ଅଲଗା ଜିନିଷ କରି ନାଇଁ ପାରନ୍, ଚାଷ କରିବେ। ଆମେ ଚାଷ ହେଲେ କରି ନାଇଁ ପାରୁ ବେଲେ ହେ ଜିନିଷ ମାନଙ୍କୁ, ହେ ତାମାନଙ୍କୁ ବତାବୁ ବେଲେ ହେବା। ହେ ସାର ଦିଆ ଜିନିଷ କେ ନାଇଁ କରୁନ, ଗଛ ଖୁଟର ଇଏ କରୁନ। ଆମେ ହେଲେ ବାଉଣ୍ଡ୍ରି ଦେଲେ ଟିକେ ଟିକେ ନାଇଁ କରମା, ଟିକେ ଟିକେ କରବାର୍ କଥା ହେଲେ ହାତ ଗୋଡ଼ ହେଲେ ଫ୍ରେଶ ଲାଗ୍ସି। ହେ ଜିନିଷଟା ନି ଥେ ବୋଲି ଆଜି ଯେ ନୁହେଁ କରା କିଛି ଯେ, ମନଟା ତ ଲାଗୁଛେ ନା, କିଛି ଗୁଟେ କରବାର୍ ଲାଗି। ବେଲେ ସେ 7 ଦିନର ବେନିଫିଟଟା ହେଟା। ପ୍ରକୃତି ଆଡ଼କେ ଠେଲଉଛେ ମତେ। ଯେନ୍ତା କଲେ ହେଲେ ତୋର ମନେ ରଖିଥିଲେ ହେଲେ କାହାକେ କରେଇ କହିଲେ ହେଲେ ସେ ସାଙ୍ଗେ ଟିକେ ଟିକେ, ହଁ। ମତେ କରବାର ଥୋଡ଼ି ଅଛି। ହଁ, ତ ହେଟା କହୁଛେ। ମୋର ଧନ୍ଦା ମୁଇଁ କରୁଥିମି। ହଁ, ତୋର ଧନ୍ଦା ପ୍ଲସ୍ ଧନ୍ଦା ବାହାରେ। ଗୁରୁଜୀ ଏନ୍ତା କରୁଛନ୍। ତାଙ୍କର ଚାକିରି ବି କରୁଛନ୍। ପ୍ଲସ୍ ସେ ଜ୍ଞାନ ଦେବାରଟା ନି ଛାଡ଼। ଜ୍ଞାନଟା ବାଣ୍ଟୁଥିଲେ ବଢ଼ସି। ବୋଲେ ନି ବାଣ୍ଟିବ ବୋଲେ ରହିଯିବା। ବୋଲେ ହେଥିର୍ ଲାଗି ମୋର୍ ନିକେ ଜ୍ଞାନଟା ହେଲା। ମୁଇଁ ଫେର୍ 10 ଲୋକକୁ ନି କହେମି ବୋଲେ ସରିଯିବା। ମୁଇଁ ଭୁଲିଯିମି, ରଖିଯିମି। ବୋଲେ ହେଟା ଖାଲି ମୁଇଁ ସୋର୍ ରଖ୍ମି ବୋଲି ସେ ଗୁରୁଜୀ ଏନ୍ତା କହେସନ୍, ତମେ ଆଇଲ 7 ଦିନ, ଫସ୍ ହେଇଗଲେ ବି ଚଲବା। ମୋର୍ ଯେନ୍ ଜ୍ଞାନଟା ଅଛେ, ମୁଇଁ ତମକେ କହେଲି ବୋଲେ ସୋର୍ ରହିଗଲା। ତମର ଶାଶ୍ ପଚରୁଥିଲା, ଗଙ୍ଗା ଯିବ। କେବେ? କାଲି। କେବେ?